ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। Most welcome to my new vlog. ତ ଫ୍ରେଣ୍ଡସ୍, ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ ଆର୍ ମୁଇଁ ବି ଭଲ୍ କରି ଅଛେଁ। ତ ଆଜି ଆମର୍ ଗାଁରେ ଗଜଲକ୍ଷ୍ମୀ ପୂଜା ହଉଛେ। ତ ଆଜି କଲସ୍ ଯାତ୍ରା, ଚାଲ ତମମାନକେ କଲସ୍ ଯାତ୍ରା ଦେଖଉଛେଁ। ପରେ ବିଟି ଦେଲେ ହେବା, କରିଦେଲେ ହେବା ଯେ। ଓ, ନା, ନା। ତ ଫ୍ରେଣ୍ଡସ୍, ଆମେ କଲସ୍ ଯାତ୍ରାରୁ ଏବେ ଆସ୍ଲୁ ନା, ଦେଖି ପାରୁଥିବ, ବେଶୀ ବି ରାତ୍ ହେଇଗଲା ନା, ଦେଖୁଛ, ଜଣା ବି ନି ପଡ଼ବାର୍ ମାନେ। ତ ଏଇ ଲୋକ ଭିଡିଓକେ ଏଣ୍ଡ କରୋ ନା, ଭଲ୍ ଲାଗଲେ କମେଣ୍ଟ କରବ। ବାଏ।